ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ, ଯେନ୍ଟା ଆମର୍ ଡେଲି ଲାଇଫରେ କାମ୍ ଦେବା। ଚାଲୁନ୍ ଫ୍ରେଣ୍ଡ, ଭିଡିଓଟା ଷ୍ଟାର୍ଟ କର୍ମା। ଟିପ୍ସ ନମ୍ବର 1 ଟା ଆମର୍ ଭେଣ୍ଡିକେ ରୋଷେଇ କରବାଟାକେ ନେଇକରି ଅଛେ। ଆମେ ଯେତେବେଲେ ଭେଣ୍ଡିକେ ରୋଷେଇ କରସୁଁ, ଆମର୍ ଭେଣ୍ଡିରେ ପାନିଆ ଅଂଶ ବାହାରସି। ତ ଫ୍ରେଣ୍ଡମାନେ, ସେହି ପାନିଆ ଅଂଶକେ ଆମେ ଦୂର୍ କରବାର୍ ଲାଗି କାଣା କର୍ମା? ଆମେ ଲେମ୍ବୁ ଫାଲେ ନେଇଯିମା ଆଉ ଲେମ୍ବୁର ରସ୍‌କେ ସେଥି ଚିପୁଡ଼ି ଦେମା। ତ ଏନ୍ତା ଆମେ ଲେମ୍ବୁ ରସ୍ ଦେଇଦେଲେ ଭେଣ୍ଡିରେ ଆମର୍ ପାନିଆ ଅଂଶଟା କମି ଯାଏସି ଆଉ ଟେଷ୍ଟି ବି ଲାଗ୍‌ସି। ଆପଣମାନେ ଟ୍ରାଏ କରି ଦେଖବେ ଫ୍ରେଣ୍ଡମାନେ। ଆଉ ଏନ୍ତା ଛୁଟିଆ ଛୁଟିଆ ଟିପ୍ସମାନ ଆମର୍ ଗୃହିଣୀମାନଙ୍କୁ ଜାନବାର୍ ଜରୁରୀ ଆଏ। ତ ଫ୍ରେଣ୍ଡମାନେ, ଏନ୍ତା ଛୁଟିଆ ଛୁଟିଆ ଟିପ୍ସ ବହୁତ ୟୁଜଫୁଲରେ ଆଏସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ମୋବାଇଲ ଚାର୍ଜର କର୍ଡକେ ନେଇକରି ଅଛେ। ଆମେ ଯେତେବେଲେ ମୋବାଇଲ ଚାର୍ଜ କରସୁଁ ଫ୍ରେଣ୍ଡମାନେ, କେନ୍ଟା ସିଧା ଆଉ କେନ୍ଟା ଉଲ୍ଟା ଆମେ ଜଲ୍ଦି ପାଇ ନି ପାରୁଁ, ତ ଆମର୍ କାମଟା ବହୁତ ହି ଲେଟ୍ ହେଇଯାଏସି। ବେଲେ ଫ୍ରେଣ୍ଡମାନେ, ଆମେ ଯେନ୍ଟା ସିଧା ଆଏ ସେଥି ଆମେ ନେଲପାଲିସ୍ ନେଇଯିମା ଆଉ ନେଲପାଲିସ୍‌ରେ ଚିହ୍ନା ଦେଇଦେମା। ଏନ୍ତା କର୍ମା ହେଲେ ଫ୍ରେଣ୍ଡମାନେ, ଆମର୍ କାମଟା ଜଲ୍ଦି ହେଇପାରବା। ଯେତେବେଲେ ଆମେ ମୋବାଇଲ ଚାର୍ଜ କର୍ମା, ଇଜିରେ ହେଇପାରବା, ଲେଟ୍ ନି ହଏ। ତ ଫ୍ରେଣ୍ଡମାନେ, ଏନ୍ତା ଛୁଟିଆ ଛୁଟିଆ ଟିପ୍ସମାନ ବହୁତ ଆମକୁ କାମ୍ ଦେସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଇଟା ଆମର୍ କିଚେନ୍ ରୁମରେ ପକେଟମାନ ଯେନ୍ ଥିସି, ସେଟାକେ ଆମେ କେନ୍ତା ଅର୍ଗାନାଇଜ କରି ରଖମା। ଫ୍ରେଣ୍ଡମାନେ, ଚାଲୁନ୍ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଆପଣମାନେ ଜାଣିପାରବେ। ଆଉ ଏଇଟା ଗୁଟେ ମୁଇଁ ଅଟା ପଲିଥିନଟେ ନେଇଯାଇଛେଁ। ଅଟା ପଲିଥିନକେ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଚାର୍ ଖୁଟିଆ ହିସାବେ କିନି ଆମେ କାଟିଦେମା ଦୁହି ସାଇଡରେ। ଆଉ ଫ୍ରେଣ୍ଡମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଗୁଟେ ସାଇଡ୍ ଆଡ଼େ କାଟି ସାରଲା ପରେ ଆଉ ଗୁଟେ ସାଇଡ୍ ଆଡ଼େ ସେହି ପଲିଥିନକେ ନେଇକରି ନାପି ଦେଲି ଆଉ ତାହାକେ କଟ୍ କରି ଦଉଛେଁ। ଏନ୍ତା ଅଟା ପଲିଥିନମାନକୁ ନି ଫୋଫାଡ଼ବେ ଫ୍ରେଣ୍ଡମାନେ, ଭଲସେ ରଖିଥିବେ, ବହୁତ ହି ୟୁଜରେ ଆଏସି, ଆମର୍ ବହୁତ କିଚେନ୍ ରୁମର କାମରେ ଆଏସି। ତ ଫ୍ରେଣ୍ଡମାନେ, ଆମେ ଏନ୍ତା ଛୁଟିଆ ଛୁଟିଆ ଜିନିଷମାନ ଜାନିଥିମା ବେଲେ ଆମର୍ ବହୁତ ୟୁଜଫୁଲ୍ ଆସ୍‌ବା। ଦେଖୁନ୍, ଏନ୍ତା ଉପର୍ ସାଇଡରେ କାଟିଦେଲି ଆଉ ତଳଟା ଯେନ୍ କଟ୍ କରିଥିଲି, ଏଇଟା ଆମେ ଷ୍ଟେପଲର ନେଇଯିମା ଆଉ ଷ୍ଟେପଲରରେ ଆମେ ଷ୍ଟେପ୍ କରିଦେମା ଦୁହି ସାଇଡ୍ ଆଡ଼େ। ଆଉ ଫ୍ରେଣ୍ଡମାନେ, ଏନ୍ତା ଆମର୍ ଛୁଟିଆ ଛୁଟିଆ ଟିପ୍ସ ଆଏ, ଲେକିନ୍ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଆଏ। ତ ଫ୍ରେଣ୍ଡମାନେ, ଦେଖୁନ୍, ଏନ୍ତା ଦୁହି ସାଇଡରେ ମୁଇଁ ଷ୍ଟେପଲର କରିଦେଲି। ଆଉ ତାର୍ ପରେ କାଣା କର୍ମା, ଇଥି ଆମେ ଯେନ୍ ପକେଟମାନେ ଥିଲା କିନି, ସେହି ପକେଟମାନକୁ ଆମେ ଏ ଅଟା ପକେଟରେ ରଖମା। ଫ୍ରି ଅଫ୍ କୋଷ୍ଟରେ ଦେଖୁନ୍ କେତେ ବଢ଼ିଆ ଅର୍ଗାନାଇଜଟା ବନିଗଲା। ଏନ୍ତା ଟିକେ ଟିକେ ଆଇଡିଆ ଜାନିଥିମା ହେଲେ ଫ୍ରେଣ୍ଡମାନେ, ଆମେ କେତେ ବଢ଼ିଆ ହିସାବେ, ଇଜି ହିସାବେ ଆମେ ଅର୍ଗାନାଇଜ କରି ପାରମା। ଆମର୍ କିଚେନ୍ ରୁମ୍ ବି କ୍ଲିନ୍ ରହେବା। ଦେଖୁନ୍ ଫ୍ରେଣ୍ଡମାନେ, ଯେତ୍‌କି ଭି ଆମର୍ ପକେଟମାନେ ଥିସି କିନି, ସବୁ ଆମେ ସେଥି ଆମେ ରଖିଦେମା। ଯେନ୍ ଅର୍ଗାନାଇଜ ବନେଇଛୁଁ, ସେହିଥିରେ ଆମେ ରଖିଦେମା। ଆଉ ଫ୍ରେଣ୍ଡମାନେ, ଏନ୍ତା ରଖମା ହେଲେ ନା ଆମର୍ ବହୁତ ସାରା ପକେଟ ରହିଯାଏସି। ଦେଖୁନ୍ କେତେ ସାରା ପକେଟ ରହିଗଲା। ଯେନ୍ ପକେଟମାନେ ଆମର୍ କିଚେନ୍ ରୁମରେ ଆମେ କଣ୍ଟେନରରେ, ଡବାରେ ଆମେ ରଖି ନି ପାରୁଁ, ସେହିଟା ଆମେ ଏନ୍ତା ହିସାବେ ଅର୍ଗାନାଇଜ କରି ରଖମା। ଆଉ ଆମେ ଏନ୍ତା ରଖମା ହେଲେ ଫ୍ରେଣ୍ଡମାନେ, ଇଜିରେ ପାଇପାରମା। ଗୁଟେ ଜାଗାରେ ସବୁ ପକେଟମାନେ ଥିବା। ଆଉ ଆମେ ରଖି ନି ଜାନଲେ ପକେଟମାନେ ଇଆଡ଼େ ସିଆଡ଼େ ରଖିଥିସୁଁ ଆଉ ଖୋଜୁଥିସୁଁ ବେଲେ ଆମର୍ କିଚେନ୍ ରୁମରେ କାମଟା ଇଜି ନି ହୁଏ, ବହୁତ ହି ଲେଟ୍ ହେଇଯାଏସି। ତ ଫ୍ରେଣ୍ଡମାନେ, ଆପଣମାନେ ବି ଏନ୍ତା ବନେଇ କରି ରଖବେ ଆଉ ଅଟା ପଲିଥିନକେ ନି ଫୋଫାଡ଼ବେ। ଦେଖୁନ୍ କେତେ ବଢ଼ିଆ ହିସାବେ ଆମର୍ ଅର୍ଗାନାଇଜଟା ବି ବନିଗଲା ଆଉ ଆମର୍ କିଚେନ୍‌ର ପକେଟମାନ ସବୁ ରହିଗଲା। ଦେଖୁନ୍ କେତେ ସାରା ରହିଗଲା। ତ ଫ୍ରେଣ୍ଡମାନେ, ଆମେ ଏନ୍ତା ରଖମା କିଚେନ୍ ରୁମ୍‌ରେ। ଆଉ ଫ୍ରେଣ୍ଡମାନେ ଦେଖୁନ୍, ଏନ୍ତା ହିସାବେ ରଖିଥିମା ବେଲେ ଆମେ ପାଇ ବି ପାରମା ଜଲଦି, ଯେନ୍ଟା ବି ଆମେ ଖୁଜମା। ପକେଟ୍ ଆମେ ଏନ୍ତା ରଖିଥିଲେ ସେହି ଜାଗାରେ ଆମେ ପକେଟ୍ ମାନକେ ପାଇପାରମା। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଦେଖୁନ୍ ଫ୍ରେଣ୍ଡମାନେ, ଇ ଅଟା ପଲିଥିନ୍‌ରେ ଆମେ ଲେସୁନ୍ ବି ରଖିପାରମା। ଏନ୍ତା ଲେସୁନ୍ ମାନକେ ବି ଆମେ ରଖମା। ଆମର୍ ଲେସୁନ୍ ମାନେ ତ ଏନ୍ତା ହାୱା ପାଏବା, ପବନ୍ ପାଏବା ହେଲେ ଭଲ୍ ରହେସି। ତ ଫ୍ରେଣ୍ଡମାନେ, ବେଲେ ଏନ୍ତା ଆମେ ରଖମା। ଦେଖୁନ୍, ଏନ୍ତା ଲେସୁନ୍ ମାନକେ ବି ରଖମା। ଆଉ ଆମର୍ ଯେତ୍କି ବି ଅଛେ କିଚେନ୍ ରୁମ୍‌ର ସାମାନ୍ ମାନେ ଫ୍ରେଣ୍ଡମାନେ, ଏନ୍ତା ଆମର୍ ଅଟା ପଲିଥିନ୍‌ରେ ରହିଯିବା। ଦେଖୁନ୍, ଇଟା ଚାଉମିନ୍ ମଞ୍ଚୁରିଆନ୍ ବନାବାର୍ ସାମାନ୍ ମାନ ବି ଆମର୍ ଗୁଟେ ଜାଗାରେ ରହିଗଲା। ଆଉ ଆମେ ଇଆଡ଼େ ସିଆଡ଼େ ରଖିଥିଲେ ଆମେ ଖୁଜୁଥିତା। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ରଖବେ। ଆଉ ଦେଖୁନ୍, ଏନ୍ତା ପଲିଥିନ୍‌ରେ ଆମର୍ ଲେମ୍ବୁ ବି ରଖିପାରମା। ଏନ୍ତା ଲେମ୍ବୁ ବି ଆମର୍ ଅର୍ଗାନାଇଜ୍ ହେଇକରି ରହିପାରବା। ଆଉ ପିଆଜ୍ ବି ଆମେ ରଖିପାରମା ଫ୍ରେଣ୍ଡମାନେ। ଦେଖୁନ୍, ଏନ୍ତା ପିଆଜ୍ ବି ଇଥି 1 କିଲୋ, 1.5 କିଲୋ ରହିଯାଏସି। ତ ମୁଇଁ ଫ୍ରେଣ୍ଡମାନେ ଏନ୍ତା ହିସାବେ ମୁଇଁ ରଖ୍ସି, ଆପଣମାନେ ବି ଟ୍ରାଏ କରି ଦେଖବେ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ମିର୍ଚା ବି ମୁଇଁ ରଖି ଦଉଛେଁ। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା ଆଉ କାମ୍ ଦେଇଥିବା।